ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତୁ ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ନାନୀ ମିତୁ ଚ୍ୟାନେଲ୍କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରମି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ଇଟା ହଉଛେ ଶନିବାର ଦିନର ଭିଡ଼ିଓ। ଆଉ ଶନିବାର ଦିନ ଭିଡ଼ିଓ ଷ୍ଟାର୍ଟ କରିଛେଁ। ତ ଇଟା ବାବୁ ଦେଖୁନ୍, ସାଇକେଲ ଚଲଉଛେ। ସାଇକେଲ ଚଲାଲା ଟିକେ ବହୁତ ଦିନ ପରେ, ଟିକେ ପ୍ରାକ୍ଟିସ୍ ଦରକାର, ହେଟା ବାପା ତାକେ ନେଇଥିଲେ। ଆଉ ଇଟା ଦେଖୁନ୍, ହେଇ ଦିନ ଇଭିନିଂର ଆଏ, ଆଉ କଲର୍ ଆନିଛନ୍। ଇଟା ଘର୍ ଦେଖୁନ୍, ଆପଣମାନେ ତ ଆମର୍ ଘର୍ ଦେଖିକି ଜାନି ପାରୁଥିବେ। ମୁଇଁ ହେଥିଲାଗି ସବୁ ଜାଗାରେ ଭିଡ଼ିଓ ନାଇଁ ବନାଏ, ଏନ୍ତା ଅବସ୍ଥା ହେଇଛେ ଯେ ନାଇଁ କହନ। ଆଉ ସବୁ କାନ୍ଥି ଦେଖୁନ୍ ପୁରା ଘାରିଛେ। ବାବୁ ଛୋଟ ବେଲୁର ଆଏ ପୁରା, ଇ ଗୁଟେ ଘରେ ନ ଆମକୁ ହେଇଗଲାନ 5-6 ବରସ୍ ଖଣ୍ଡେ ହେଇଗଲାନ, 5-6 ବରସ୍। ତ ପୁରା ଛୁଆ ବେଲୁ ଯାହା ଯାହା ଘାରିଛେ, ଯେନ୍ତା ଯେନ୍ତା ମଇଲା ହେଇଛେ, ପୁରା ଘର୍ ହେନ୍ତା ଅଛେ ନ, ପେଣ୍ଟ ଫେଣ୍ଟ ନାଇଁ କରାଇ। ତ ଭାବୁଛୁଁ ଆମେ ସେମ୍ କଲର୍ ଘିନିକିନା ଆନିଛୁଁ, ଆଉ ଅଧା ଅଧା ଦୂର୍ ତକ୍ ପେଣ୍ଟ କରିଦମୁ। ପୁରା ଘର୍ ତ ନାଇଁ, ଅଧା ମାନେ ଅଟାନୁ ଉପରକେ ହେତ୍କି ସବୁ କାନ୍ଥି ହେତ୍କି ମଇଲା ହେଇଛେ। ତ ଭାବୁଛୁଁ କି ହେତ୍କି ପେଣ୍ଟ କରିଦମୁ ବେଲେ ଟିକେ ବେଟର୍ ଦିଶବା ଘରଟା। ତ ଦେଖୁଁ କାଣା ହଉଛେ ଯେ, କାଁ ଲାଗି ସେମ୍ କଲର୍ ମ୍ୟାଚ୍ କରିକିରି ଅନା ହେଇଛେ। ଦେଖୁଁ ଯଦି ଭଲ୍ ମାନେ ମ୍ୟାଚ୍ ହେଇଯିବା କଥା, ଲଗାଲା ପରେ ଜନା ପଡ଼ବା। ଛି, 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 ସଭେ ଜାନଲେନ ଏନ୍ତା କରିଛେ ବାବୁ ବୋଲି। ଗଲା, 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 ଗଲା। ତ ଆଜିର ଭ୍ଲଗ୍ଟା ପୁରା ପେଣ୍ଟିଂ ଭ୍ଲଗ୍ ହେବା। ତ ଘର୍ ଆମେ କେନ୍ତା ପେଣ୍ଟ କରୁଛୁଁ, କେନ୍ତା ନାଇଁ, ଦେଖଉଛେଁ ଆପଣମାନଙ୍କୁ। ଆଉ ଓନ୍ଲି ଜଷ୍ଟ 700 ରୁପିଜ୍ର ଡବା ଆଏ, ଆଉ ହେ ଡବାଟା 700 ରୁପିଜ୍ରେ ଆନିଛୁଁ। ଆଉ ତାକେ ପାଏନ୍ରେ ମିକ୍ସ କରି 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 ଲଗା ହଉଛେ। ଯଦି ଆପଣମାନଙ୍କର ଘର୍ ବି ହେନ୍ତା ଛୁଆ ଅଛନ୍ ଆଉ ଯଦି ହେନ୍ତା ଖରାପ ହେଇଛେ, ତ ଆପଣମାନେ ନିଜେ ହେନ୍ତା କରିପାରବେ। ଅନନେସେସରି ପେଣ୍ଟର ଡାକି କରି ପୁରା ଘର୍ ପେଣ୍ଟ କରବାର କିଛି ଦରକାର ନାଇଁନ। ଆଉ ବଢ଼ିଆ ହେଲା, ଆମେ ମାନେ ଭାବଲୁ ହେନ୍ତା କି ନାଇଁ, ଏନ୍ତା ହିଁ କରିଦେସୁଁ ବୋଲିକରି। ଆଉ କେତେ ସେଟାକେ ୱାଶ୍ କରୁଥିବେ, ଫେର୍ କେତେ ଇଏ କରୁଥିବେ, ତ ହେଥିଲାଗି ଗୁଟେ ଓନ୍ଲି ବହୁତ କମ୍ ଟଙ୍କାରେ ହେଇଗଲା। ନିଜେ ନିଜେ ମାରି ପାରବେ ବଢ଼ିଆ। ଏନ୍ତା ଗୁଟେ ଦେଖୁନ୍, ଏନ୍ତା ଯେନ୍ ବାପା ମାରୁଛନ୍ ନା, ହେନ୍ତା ଗୁଟେ ରୋଲରଟେ ଆନି ଆଇବେ, ରୋଲର ବାଲା ପେଣ୍ଟ। ଦେଖୁନ୍, ରୋଲର ବାଲା ପେଣ୍ଟ ହେନ୍ତାଥି ବହୁତ ସୁବିଧା ହଉଛେ। ସବୁଆଡ଼େ ସମାନ ପେଣ୍ଟ ଲାଗୁଛେ ଆଉ ବଢ଼ିଆ ମାନେ ଇଆଡ଼୍ ସିଆଡ଼୍ ନାଇଁ ଦିଶବାର୍, ପୁରା ସମାନ କରି ହଉଛେ। ତ ହେଥିରେ ସବୁଆଡ଼େ ଆରାମସେ ଆପଣମାନେ ଆନିକିରି ମାରି ପାରବେ। ତ ଦେଖୁନ୍, ଆମେ ମାନେ ହେନ୍ତା ଦିମାଗ ଲଗାଲୁ। ଆଉ ଏଟା ମୋର୍ କେଭୁ ଇଚ୍ଛା ଥିଲା ଗଲା ବର୍ଷୁ, କିନ୍ତୁ ଆମେ ଘରେ ରହେବାର୍ ହିଁ ନାଇଁ। ଗଲା ବର୍ଷ ଭାବିଥିଲି କି ଦିୱାଲୀରେ କରମୁ, କିନ୍ତୁ ଦିୱାଲୀରେ ତ ଆମେ ଆଗରୁ ହିଁ ଘରକେ ପଲେଇଥିଲୁ, ତ ହେଟା ନାଇଁ ହେଇପାରଲା। ଇ ଯେନ୍ ଜାଗାରେ ଘାରିଛେ, ସେ ଜାଗାଟା ଆମକୁ ଦୁଇଥର ତିନିଥର କରି କରବାର୍ ଲାଗି ପଡ଼ବା, ବେଲେ ଯାଇକରି ଏଟା ପୁରା ମିଟବା। କଣ୍ଟିନ୍ୟୁ କରୁନ୍ ଭ୍ଲଗ୍କେ। ଆଜିର ଭ୍ଲଗ୍ଟା ପେଣ୍ଟିଂ ଭ୍ଲଗ୍, ପ୍ଲସ୍ ମୁଇଁ ଗୁଟେ ଦିନରେ ତ ନାଇଁ ସରିଯାଏ। ଆଜି ଗୁଟେ ଦିନରେ ଖାଲି ଇ ହଲ୍ଟା କରାହେବା, କାଲିକା ଫେର୍ ଆମେ ବାକିଟା ସବୁ କରମୁ ଭାବୁଛୁଁ। ବାପା ହିଁ କରିଦଉଛନ୍ ପ୍ରାୟ ସବୁଟା। କିଚେନ୍ ତ ବହୁତ ଅସ୍କଟ ହେଇଛେ, ତ କିଚେନ୍କେ କାଲିକା ରଖମୁ। ଆଉ କାଲିକା ସଣ୍ଡେ ଆଏ, ତ ସଣ୍ଡେ ତକ୍ ମାନେ ଭ୍ଲଗ୍ଟା କଣ୍ଟିନ୍ୟୁ ହେବା। ଆଉ କାଲିକା କାଣା ରନ୍ଧାବଢ଼ା ହଉଛେ, କାଣା ନାଇଁ, କାଲିକା ଫୁଲ୍ ଡେର ଭ୍ଲଗ୍ ଦେମି ମୁଇଁ। ତ କଣ୍ଟିନ୍ୟୁ କରୁନ୍। ବାବୁ ଇଟା ଦେମି ଦେମି ହେଲା, କେତେବେଲୁ ହିଁ ମୁଇଁ ପେଣ୍ଟ କରମି, ପେଣ୍ଟ କରମି ହଉଥିଲା। ତ ଟିକେ ଟିକେ ତାକେ ବି ମଝି ମଝି ଦିଆ ହଉଛେ କି ସେ ବି କରବା ଟିକେ ଟିକେ ବୋଲିକରି। ଆଉ ଦେଖୁନ୍, କରୁଛୁଁ ତ ପୁରା ଘରର ଚାରିଆଡ଼େ କରିଦଉଛୁଁ। ତ ଏଇଟା ସୋଫା ରହିବାର ଜାଗା ଏ। ତ ସୋଫା ରହିବାର ଜାଗା ଏତେ ମଇଲା ନାହିଁ, ଏଇଟା ଗୁଟେ ସାଇଡ୍ ହେ, ଟିକେ ଟିକେ ଦେଖୁନ୍ ମାନେ ସଫା ହେଇଯାଇଛି, କିନ୍ତୁ ପୁରା ନାହେଲେ ଅଡ୍ ଦିଶବା। ତ ପୁରା ଚାରିଆଡ଼େ ସମାନ ଲୁକ୍ କରବା ଲାଗି ସୋଫାର ପଛଆଡ଼େ ବି ଏଇଟା ଦିଆ ସରଲାନ। ଆଉ ଏଇଟା ସୋଫା ସେଟ୍ କରାହେଲାନ। ଇ ଫାଲଟା ବି ଦେଖୁନ୍, ଦିଆ ହେଇକରି ଦେଖୁନ୍, ଯେନ ଦେଖଉଥିଲି ମୁଇଁ କେତେ ମଇଲା ହେଇଥିଲା, ଏ ଜାଗାରେ ବି କ୍ଲିନ୍ ଦିଶଲା ଇହାଦେ ପେଣ୍ଟ କଲା ପରେ। ତ ଫାଇନାଲି ସରଲା ଇ ଘରଟା, ଇହାଦେ ସଫା କରିକିରି ସୋଫା ଫୋଫା ରଖିଦେମୁ। ତ ପୁରା ରୁମ୍‌ର ଲୁକ୍ ଦେଖୁନ୍ ଇହାଦେ କେତେ ସୁନ୍ଦର ଦିଶୁଛେ। ଆଗରୁ ଯେନ୍ତା ପୁରା ମାନେ ଘରାଘୁରି ହେଇଥିଲା, ଇହାଦେ ଦେଖୁନ୍ ସବୁଆଡ଼େ ସମାନ, ଆଉ କଲର୍ ମ୍ୟାଚ୍ ବି ହେଇଗଲା। ବେଶୀ କିଛି ଯଦି ଜଣେ ପୁରା ଆମେ ମସ୍ତ ବାଲା ପେଣ୍ଟରକେ ଡାକିଥିଲୁ ଯେ ପୁରା ସବୁ କରିଦେଲା ଯେ ଆମର୍ ଘରଟା ପୁରା କ୍ଲିନ୍ ଦିଶଲା। କେନ୍ ପେଣ୍ଟରକେ ଡାକିଥିଲ ରେ? ମୋ ଦାଦାକେ, ମୋ ଦାଦା ପେଣ୍ଟର। କେତେ ପଇସା ଦେଲୁ ଦାଦାକେ? କେତେ ପଇସା? ଦାଦା ଯେ ଆଜିକା ମତେ ପଇସା ଦେଇଥିଲେ ନା, ହେଟା ମୁଇଁ ଭିତରେ ମୋର୍ ପିଗି ବ୍ୟାଙ୍କଥି ରଖିଦେଲି। ଇବା ମୁଡ୍ ବି ବାଜୁଛେ। ଦେଖିଲୁ ବାପା କେତେ ଲମ୍ବା ହେଲେ। ଫାଇନାଲି କିଚେନ୍ ଷ୍ଟାର୍ଟ କରିଛୁଁ ଏଇଟା। ତ କବର୍ଡ ମାନେ ବି ବହୁତ ମଇଲା ହେଇଥିଲା, ତ ସିଢ଼ି ଅନା ହେଇଛେ ଉପରୁ। ତ ରିଷି ଘରେ ସିଢ଼ି ଦେଇଛନ୍, ତ ଭାବଲୁ କି ସିଢ଼ି ତ ଅଛେ, ତ ଆଟଲିଷ୍ଟ କବର୍ଡ ମାନକେ ସଫା କରିଦେସୁଁ। ତ ପହଲା ଏଟା ତାର ବାପା ଚଢ଼ିଛନ୍, କବର୍ଡ ମାନକେ ଥରେ ଥରେ ପୁଛି ଦଉଛନ୍, କାଁ ହେଲା କି ରନ୍ଧା ବଢ଼ା ହେଇ ହେଇ ତେଲ ଚିଟ୍ରା ହେଇକରି ମଇଲା ହେଇଯାଇଥିସି। ମୋର ତ ପୁରା କଲା ହେଇଯାଇଥିଲା, ଘା ପୁଡ଼ି ଯାଇଥିଲା। ବେଲେ ପୁଢ଼ାର ସାହିଟା ଯେନ୍ତା ପୁରା ସବୁଆଡ଼େ ଲାଗିକରି କଲା ହେଇଯାଇଛେ। ତ ହେଥିଲାଗି ପେଣ୍ଟିଂ ବି ବହୁତ ଜରୁରୀ ହେ, ଆଉ କବର୍ଡ ମାନେ ସଫା କରବାଟା ବି। ଉପର କବର୍ଡ ମାନେ ଏମିତି ବେଶୀ କିଛି ୟୁଜ୍ ନାଇଁ ହୁଏ, କିନ୍ତୁ ସଫା ନାଇଁ ଥିଲା ଟିକେ, ମେହନତ କରବାର ଲାଗି ପଡ଼ଲା। ସଫା ଟିକେ ନାଇଁ ଥିଲେ ଭଲ୍ ନାଇଁ ଲାଗେ। ତ ଏଇଟା ମଏଶ୍ଚର ମସଲ୍ସ ଦେଇଦେଲେ କିଚେନ୍ କ୍ଲିନର, ହେଥିରେ ବଢ଼ିଆ ସଫା ହେଇଯାଉଥିଲା। ତ ଥରେ ଥରେ ସ୍ପ୍ରେ କରିକି ଖାଲି ପୁଛା ହେଇଗଲା। ଏଇନା ଦେଖୁନ୍, ଚାହା ବିସ୍କୁଟ ବି ଖିଆ ଚାଲିଛେ, କାମ ବି ଚାଲିଛେ ଆଉ ଚାହା ବିସ୍କୁଟ ବି ଖିଆ ଚାଲିଛେ। ଆମର ଫ୍ୟାନ୍‌ର ତଲେ ବହୁତ ତେଲ ଉହୁଲିକିରି ପୁରା ଖରାପ ହେଇଯାଇଛେ। ଆଉ ଆଗରୁ ନୁହେଁ, ହେଟା ଯେନ୍ମାନେ ରହୁଥିଲେ ସେମାନେ ବି ୟୁଜ୍ କରୁଥିଲେ, ଅଲରେଡ଼ି ତେଲ ଲାଗିକିରି ଥିଲା। ଆଉ ସେମାନେ ନୂଆ ପେଣ୍ଟ କରିକିରି ଦେଇଥିଲେ, କିନ୍ତୁ ମୁଇଁ ଯେତେବେଲେ ଫେର୍ ଷ୍ଟାର୍ଟ କଲି, ଫେର୍ ସେଟା ଉହୁଲିବାର ଷ୍ଟାର୍ଟ ହେଲା। ତ ଏନ୍ତା ହେଇକରି ସେ ଜାଗାଟା କେନ୍ତା କରମୁ କେ ଜାନେ, ଦେଖୁଁ। ପେଣ୍ଟିଂ ତ ତାର୍ ଉପରେ ନାଇଁ ଲାଗେ, ଫିର୍ ବି ଟ୍ରାଏ କରମୁ ଟିକେ ସଫା କରିକିରି କରବାର୍ ଲାଗି। ତ ଏଇଟା କିଚେନ୍ ଷ୍ଟାର୍ଟ ହେଇଛେ, କିନ୍ତୁ କିଚେନ୍ ସରବାର୍ ଲାଗି ଟାଇମ୍ ଲାଗ୍‌ବା। ତ ଏଇଟା ଦେଖୁନ୍, ଇଭିନିଂ ଟାଇମ୍ ହେଇଥିଲା ନ, ଆଉ ଇଭିନିଂ ଟାଇମ୍‌ରେ ଏଇଟା ତାର୍ ବାପାର ସାଙ୍ଗ ଘରେ ଆସିଥିଲେ। ଆପଣମାନେ ଯେନ୍‌ମାନେ ମୋର୍ ଭ୍ଲଗ୍ ପୁରା ଫଲୋ କରୁଛନ୍, ପୁରା ଷ୍ଟାର୍ଟିଂରୁ ଦେଖୁଛନ୍, ସେମାନେ ଜାଣିଥିବେ, ମୁଇଁ ଆଉ ତାଙ୍କର୍ ଘରକେ ବି ମୁଇଁ ଯାଇକିରି ତାଙ୍କର୍ ଘରେ ବି ଗୁଟେ ଭ୍ଲଗ୍‌ଟେ ସୁଟ୍ କରିଥିଲି। ଏଇଟା ହେନା ଆଏ, ତାର୍ ବାପାର ସାଙ୍ଗର ଝିଅ। ତ ସମସ୍ତେ ଆସିଛନ୍, ତାଙ୍କର୍ ଭାବି ବି ଆସିଛନ୍। ତ ବାବୁନୁ 2 ବରଷ ଛୋଟ୍ ହେବା। ଆଉ ତ ଦୁଇ ଜଣ ଏଇଟା ମିଶିକିରି ଖେଲୁଛନ୍, ତ ବଦମାସି ଚାଲିଛେ ତାଙ୍କର୍। ଆଉ ଭାବଲି କି ଟିକେ ଭିଡ଼ିଓ କରିଦେସି, ଏଇଟା ଇଭିନିଂ ଟାଇମ୍ ଥିଲା। ଆଉ ଫିର୍ ମୁଇଁ ଆପଣମାନଙ୍କୁ ଆଗକେ ଭିଡ଼ିଓ ଦେଖଉଛେଁ, ଆମେ କାଣା କାଣା କରୁଛୁଁ, କାଣା କାଣା ନାଇଁ। ଦୁଇ ଜଣ ଝଗଡ଼ା ବି ହଉଛନ୍, ଖେଲୁଛନ୍ ବି। ଷ୍ଟଣ୍ଟ କରୁଛେ ଆମର ବାବୁ, ଷ୍ଟଣ୍ଟ, ଷ୍ଟଣ୍ଟ। ଓହ, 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 ନା ବାବୁ। ଆଉ ଏଇଟା ଦେଖୁନ୍, ଫିଶ୍ ଫ୍ରାଏ ହଉଛେ, ସଣ୍ଡେ ସ୍ପେଶାଲ ଫିଶ୍ ଫ୍ରାଏ। ତ ବହୁତ ଦିନ ଆକ୍ଚୁଆଲି ବାବୁ ନାଇଁ ଖାଇथे ଫିଶ୍, ତ ସେ ଫିଶ୍ ଖାଇମି, ଫିଶ୍ ଖାଇମି ହେଲା। ତ ସେଦିନ ପୁରା ଦିନ ଭର ପୁରା ମନ ଭରିକିରି ପୁରା ଫିଶ୍ ଫ୍ରାଏ ଖାଇଛେ। ତ ଏଟା ତାର୍ ବାପା ଉପରେ ଯାଇଥିଲେ, କିନ୍ତୁ ଏତେ ଫିଶ୍ ଥିଲା ଯେ ଖାଇ ନାଇଁ ପାରଲେ ଗୁଟେ ଦିନରେ, ଫେର୍ ରଖା ହେଇଯାଇତା। ତ ସଣ୍ଡେ ସ୍ପେଶାଲ ଆମର ଫିଶ୍ ଫ୍ରାଏ। ବେଶୀ କିଛି ଆଉ ନାଇଁ କରି। ଆକ୍ଚୁଆଲି ଭାବି ଘରେ ଇଟା ବି ଦେଇଥିଲେ, ଚିକେନ୍ ବି ଦେଇଥିଲେ। ସକାଲେ ମୁଇଁ ଚାଉଲ ବରା ବନେଇଥିଲି, ତ ଦେଇଥିଲି ତାଙ୍କୁ, ତ ମୋର୍ ଗିନା ଗୁନି ଥିଲା, ତ ହେଇ ଗିନାରେ ଚିକେନ୍ ତାପନେ ରାନ୍ଧିଥିଲେ, ତ ଚିକେନ୍ ଦେଇଥିଲେ। ତ ଚିକେନ୍ ମାଛ ଦୁଇଟା ତାର୍ ବାପାର ପୁରା ମଜା ହେଇଗଲା, ଗୁଟେ ଦିନରେ ଦୁଇ ଦୁଇଟା। ଆଉ ଆମେ ମାନେ ତୁନ୍ ଥିଲା, ମା ଆଉ ମୁଇଁ ତୁନ୍ ଥିଲା, ଆଉ ଟିକେ ଭଜା ଭୁଜି କରିକିରି ହେନ୍ତା ଖାଇଦେଲୁ। ଆଉ ଦେଖୁନ୍ କେତେ ସୁନ୍ଦର ଫିଶ୍ ଫ୍ରାଏ ହେଇଛେ। ରେସିପି ଅଲରେଡ଼ି ଅଛେ ମୋର୍ ଚ୍ୟାନେଲ୍ରେ, ଆପଣମାନେ ପ୍ରିଭିୟସ୍ ଭିଡ଼ିଓ ମାନେ ଯାଇକରି ଦେଖିକରି ଜାନିପାରବେ। ତ ଚାଲୁନ୍ ଫିର୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଜିର ଭ୍ଲଗ୍ ଏନ୍ତା ହିଁ କିଛି ଥିଲା। ଦେଖୁନ୍, ମାଛର ଅଣ୍ଡାର ଫ୍ରାଏ କରବା ଲାଗି ଦେଖୁନ୍, ମାଛର ଅଣ୍ଡା ବହୁତଟେ ଥିଲା। ତ ହେଥିରେ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ, କରି ପାଉଡର ଟିକେ ସବୁ ଦେଇକିରି ତାକେ ଟିକେ ଭଲସେ ମିକ୍ସ କରିଦେମା। ଆଉ ମିକ୍ସ କରିକିରି ଯେନ୍ତା ମାଛ୍ ଭଜା ହେଇଛେ ନା, ହେନ୍ତା ପିଠା ପିଠା କରି, ମାନେ ଏନ୍ତା ଛୋଟ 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 କରିକିରି ତାକେ ବି ତେଲରେ ଦେଇଦେମା, ତ ସେଟା ବି ଭାଜି ହେଇଯିବା। ତ ଇନ ମୁଇଁ ଅଦା ଲେସୁନର ପେଷ୍ଟ ଟିକେ ବି ଦେଇଛେଁ, ଦେଖୁନ୍। ଦେଖଲ, ଆମର ପୁରା କଲା। ପୁରା ସ୍ପେଶାଲ ବାଲା ଭିଡ଼ିଓ। ଓହ। ପୁରା ମସ୍ତ ଭିଡ଼ିଓ। ଓହୋ ହୋ ହୋ। ଇନ ତୁଇ କାଣା କରୁଛୁ, ରାଗୁଛୁ? କାକେ? ମତେ। କେନ୍ତା? ଦେଖୁନ୍, ଇନ କିଚେନର ଅଧା କଲର୍ ହେଇଯାଇଛେ। ଏଇଟା ସେ ବାସ୍କେଟବଲ୍ ଖେଲୁଛେ, ବାପା ସାଙ୍ଗେ ଖେଲୁଥିଲା ବେଲେ ହାରିଗଲା ବେଲେ ଏଟା କାନ୍ଦୁଛେ ସବୁଥି। ତ କାନ୍ଦବାରଟା ତାର୍ ସାର୍ ହେ ନା, ବେଲେ ହେଥିଲାଗି ଏଟା, ତୁଇ ପ୍ରାକ୍ଟିସ୍ କର, ହାରି ଯାଉଛୁ କହିଲି ବେଲେ ଏଟା ପ୍ରାକ୍ଟିସ୍ କରୁଛେ। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓ ଇନ ହିଁ ଏଣ୍ଡ କରୁଛେ। କେତେବେଲେ ଗୋଟେ ଚିଟିଂ ବି କରୁଥିଲି ବାସ୍କେଟବଲ୍। ହଁ, ହେନ୍ତା ନାଇଁ କରନ୍ ନା, ହେଟା ବ୍ୟାଡ୍ ମ୍ୟାନର୍ସ ଚିଟିଂ କରବାରଟା। ତ ଇହାଦେ ଆମେ ଖାନା ପିନା କରମୁ, ବାବୁ କେନ୍ତା ଫିଶ୍ ଫ୍ରାଏ ଖାଇବା ଦେଖବ ନା। ତ ଚାଲୁନ୍ ଫିର୍ ଆଜିର ଭିଡ଼ିଓ ଇନ ହିଁ ଏଣ୍ଡ କରୁଛେ। ଫିର୍ ଦେଖା ହମା ଆଉ ଗୋଟେ ନୂଆ ଭିଡ଼ିଓରେ। କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। Bye bye. Bye bye.